ଆମେ ଯେତେବେଲେ ଇଣ୍ଟରନେଟ୍ରେ ଗୁଟେ ଲୋକକେ ରଙ୍ଗୋଲି ବନେଇବାଟା ଦେଖସୁଁ, ବହୁତ ଖୁସି ଲାଗ୍ସି, ବହୁତ ମଜା ଲାଗ୍ସି ଦେଖବାର୍ ଲାଗି। କିନ୍ତୁ ରଙ୍ଗୋଲିରେ ଜଣେ ଯଦି ଜଣଙ୍କର ପୋର୍ଟ୍ରେଟ୍ ବନଉଛନ୍, ଜଣଙ୍କର ଚେହେରା ଯଦି ରଙ୍ଗୋଲିରେ ବନା ହଉଛେ, ଦେଖିଲେ ଆଶ୍ଚର୍ଯ୍ୟ ଲାଗ୍ସି। ଆଉ ମନ ଭିତରେ ଗୁଟେ ଭାବନା ଆଏସି କି ସତେ କାଣା ଏନ୍ତି ହେଇପାରୁଛେ? ମାନେ ରଙ୍ଗୋଲିରେ କାଣା ଆଉ ଜଣଙ୍କର ଫଟୋ ବି ବନେଇ ହେସି? ମାନେ ବିଶ୍ୱାସ ବି ନାଇଁ ହୁଏ କି ହେନ୍ତି ବି ଗୁଟେ ଲୋକ୍ ବନଉଥିବେ ବୋଲିନା। କିନ୍ତୁ ଆମର ଭବାନୀପାଟଣାରେ ଏନ୍ତା ଜଣେ ଆର୍ଟିଷ୍ଟ ଅଛନ୍, ଯିଏ ରଙ୍ଗୋଲିରେ ଲୋକମାନଙ୍କର ପୋର୍ଟ୍ରେଟ୍ ବନାସନ୍। ଆଉ ସେ ଏକାଧାରେ ଗୁଟେ ବହୁମୁଖୀ ପ୍ରତିଭାର ଅଧିକାରୀ ଏ, ବହୁତ ବଡ଼, ମାନେ ଭବାନୀପାଟଣାର ଗୁଟେ ଜଣାଶୁଣା ଆର୍ଟିଷ୍ଟ ଏ। ଆଉ ସେ ହେଲେ ମାନସ ରଞ୍ଜନ ପଣ୍ଡା। ତ ଆଜି ଆମେ ଆସିକିନା ପହଞ୍ଚି ଯାଇଛୁ ଆମର କଳାହାଣ୍ଡି ଜିଲ୍ଲା ଭବାନୀପାଟଣାର ଶାସ୍ତ୍ରୀ ନଗର ପଡ଼ାରେ। ଆଉ ଆମର୍ ସାଙ୍ଗେ ଅଛନ୍ ମାନସ ରଞ୍ଜନ ପଣ୍ଡା ଆଜ୍ଞା। ତ ଆସୁନ୍ ଆମେ ତାଙ୍କର୍ ସାଙ୍ଗେ କଥା ହେମା ଆଉ ତାଙ୍କର୍ନୁ ତାଙ୍କର୍ ପେଣ୍ଟିଂ ବିଷୟରେ ପଚରେଇକିନା ବୁଝମା। ତ ଜୁହାର, ମୁଇଁ ନିକି, ଆପଣମାନେ ଦେଖୁଛନ୍ ପହରା। ଆପଣ ଯେନ୍ ଆର୍ଟ କରୁଛନ୍, ପେଣ୍ଟିଂ କରୁଛନ୍ ଯେନ୍, ତାର୍ ଉପରେ ଆପଣ ପଢ଼ାପଢ଼ି କାଣା କରିଛନ୍ ଆର୍ଟ ଲାଗି? ମୁଇଁ ଆର୍ଟରେ MVA କରିଛେଁ, ମାଷ୍ଟର ଇନ୍ ଭିଜୁଆଲ୍ ଆର୍ଟ। ତ ଯେନ୍ ଆର୍ଟ ଶିଖବାର୍ ଲାଗି ଛୋଟ୍ ବେଲୁ ଫାର୍ଷ୍ଟ ଦୁର୍ବଳତାଟା କେନୁ ଆଏଲା ଆର୍ଟ ଉପରେ? ମୋର୍ ଆର୍ଟ ଶିଖବାର୍ ଲାଗି ଦୁର୍ବଳତା ପୁରା ଛୁଆ ବେଳୁ ଆସ୍ଲା। ଯେତେବେଳେ ମୁଇଁ ମୋର୍ ମାମୁଁ ଘରେ, ମାନେ ଛୁଟିରେ ଯାଉଥିଲି, ତ ସେ ଟାଇମ୍ରେ ମୋର୍ ଆଈ ଘରେ ତାଙ୍କର୍ ୱାଲ୍ରେ ବହୁତ ଗୁଡ଼େ ଭଗବାନ ମାନଙ୍କର ଫଟୋ ଥିଲା। ସେନେ ଆମର ଶ୍ରୀକୃଷ୍ଣ ଭଗବାନଙ୍କର ଯେନ୍ ବାଲ ଗୋପାଳ, ତାଙ୍କର ମା ଦହି ଖୁଅଉଥିଲେ, ଆଉ ଏନ୍ତା ବହୁତ ଗୁଡ଼େ ଭଗବାନଙ୍କର ଫଟୋ ଥିଲା। ସମୁଦ୍ର ମନ୍ଥନ, ବିଷ୍ଣୁ ଭଗବାନ ଆଶୀର୍ବାଦ ଦେଲା ତା, ଇ ଜିନିଷ୍ ମାନେ ତ ମୁଇଁ ଯାଇକିନା ବହୁତ ଦେଖେଁ। ତ ମୋର୍ ମା କହିଲେ ଯେ ତୋତେ ବନେଇବାର୍ ଲାଗି ଇଚ୍ଛା ଲାଗୁଛେ କି? ମୁଇଁ କହିଲି, ହଁ, ମତେ ବନେଇବାର୍ ଲାଗି ଇଚ୍ଛା ଲାଗୁଛେ। ତ ସେନେ ମତେ ପେପରଟେ ଆଉ ପେନସିଲ୍ଟେ ଦେଲେ, ଆଉ ସେନେ ମୁଇଁ ଡ୍ର କଲି, ଆଉ ମୁଇଁ ମୋ ମାକେ ଦେଖେଇଲି। ତ ସେ ମା ଯେତ୍କି ଜାଣିଛନ୍, ତାଙ୍କର୍ ନଲେଜ୍ ହିସାବରେ ମତେ କହିଲେ ଯେ ବହୁତ ବଢ଼ିଆ ହେଇଛେ, ଆଉ ଭଲ୍ ହେଇଛେ କହିଲା, ମତେ ଖୁସି ଲାଗଲା। ଆଉ ମୁଇଁ ଆଉ ଥରେ ବନେଇଲି ଆଉ ଦେଖେଇଲି। ତ ଯେତ୍କି ବି ଭଗବାନଙ୍କର ଫଟୋ ଥିଲା, ମୁଇଁ ସବୁ ବନେଇକିନା ଟ୍ରାଏ କଲି ଆଉ ଦେଖେଇଲି। ମତେ ବହୁତ ଆପ୍ରିସିଏଟ୍ କଲେ। ସେନୁ ମତେ ଷ୍ଟାର୍ଟ ହେଲା। ତ ଭବାନୀପାଟଣା ଯେତେବେଲେ ମୁଇଁ ସ୍କୁଲ୍କେ ଆସିଲି, ମୋର୍ ମାମୁଁ ଘରୁ ଆସିଲା ପରେ, ତ ସେନେ ଗୋଟେ ନୂଆ ବର୍ଷ ଲାଗି ପୋଷ୍ଟ କାର୍ଡ଼, ସେତେବେଳେ ପୋଷ୍ଟ କାର୍ଡ଼ରେ କମ୍ପିଟିସନ୍ ହଉଥିଲା ନୂଆ ବର୍ଷ ଲାଗି। ତ ସେନେ କମ୍ପିଟିସନ୍ରେ ପାର୍ଟିସିପେଟ୍ କଲି, ଆଉ ସେନେ ମତେ ଫାର୍ଷ୍ଟ ପ୍ରାଇଜ୍ ବି ମିଳିଲା। ତ ପ୍ରାଇଜ୍ ମିଳିଲା ପରେ ମତେ ଟିକେ ଲାଲସା ବଢ଼ିଗଲା ଯେ ଡ୍ରଇଂ କଲେ ପ୍ରାଇଜ୍ ମିଳୁଛେ, ଆଉ ସମ୍ମାନ ବଲବା ଜିନିଷ୍ କିଏ ତ ହାତରୁ ଯିବାର୍ ଲାଗି ନାଇଁ ଦିଏ। ତ ମୁଇଁ କମ୍ପିଟିସନ୍ରେ ପାର୍ଟିସିପେଟ୍ କରବାଟା ଷ୍ଟାର୍ଟ କଲି ସ୍କୁଲରେ। ତ ମତେ ଟିଚର୍ସ ମାନେ ବି ହେଲ୍ପ କଲେ, ତ ଭଲ୍ ଡ୍ରଇଂ ବନଉଛୁ, କମ୍ପିଟିସନ୍ରେ ମିଶ ବୋଲି। ମୁଇଁ କମ୍ପିଟିସନ୍ରେ ମିଶିଲି, ପ୍ରାଇଜ୍ ମିଳିଲା। ତାପରେ ଗୋଟେ କମ୍ପିଟିସନ୍ ପରେ ଆଉ ଗୋଟେ କମ୍ପିଟିସନ୍, ଆଉ ଗୋଟେ ପରେ ଆଉ ଏନ୍ତା। ତ ପ୍ରାଇଜ୍ ମିଲି ମିଲି ଗଲା, ମତେ ଇଚ୍ଛା ବଢ଼ି ବଢ଼ି ଗଲା, ଡ୍ରଇଂ ଚାଲିଲା ଆଉ। ତ ଯେତ୍କି ବେଲେ ଗୁଟେ ଛୁଆ ଛୋଟ୍ ଥିସନ୍, ତାକର୍ ମା ବାପା କି ତାକର୍ ଫ୍ୟାମିଲି ମେମ୍ବର ମାନେ ଭାବସନ୍ କି ମୋର୍ ପୁଅ ବଡ଼୍ ହେଲେ ଡକ୍ଟର ହେବା, ଇଞ୍ଜିନିୟର ହେବା, ଜବ୍ କରବା। ତ ଆପଣ ଯେତେବେଲେ ଆର୍ଟିଷ୍ଟ ହେବା କଥା ଚିନ୍ତା କଲେ, ଆପଣଙ୍କର ଫ୍ୟାମିଲି ମେମ୍ବର ମାନଙ୍କର ରିଆକ୍ସନ୍ଟା କାଣା ଥିଲା? ମାନେ ମୋର ଫ୍ୟାମିଲିର ରିଆକ୍ସନ୍ ଯେନ୍ତା କି ନର୍ମାଲ୍ ଫ୍ୟାମିଲିରେ ସମସ୍ତଙ୍କର ରହିସି, ଯେ ସମସ୍ତଙ୍କର ଛୁଆ ପ୍ରତି ଗୋଟେ ଇଚ୍ଛା ଥିସି ଯେ ମୋର୍ ଛୁଆ ବଡ଼୍ ହଉ, ଆଉ ଭଲ୍ ଜବ୍ଟେ କରୁ, ଭଲ୍ ଇନକମ୍ କରୁ, ଆଉ ଭଲ୍ ଡକ୍ଟର ହଉ, ଇଞ୍ଜିନିୟର ହଉ। ମୋର୍ ମା ବାପାଙ୍କର ବି ସେନ୍ତା ଇଚ୍ଛା ଥିଲା। ଆଉ ମୁଇଁ ଯେତେବେଲେ +2 ସାଇନ୍ସ ପଢ଼ୁଥିଲି, +2 ସାଇନ୍ସ ପଢ଼ଲା ଟାଇମ୍ରେ ହିଁ ମତେ କହିଲେ ଯେ ତୁଇ ଆର୍ଟ ତ ଭଲ୍ କରୁଛୁ ଏକା, ବାକି ଆର୍ଟକେ ତ ଫ୍ୟୁଚର୍ ନାଇଁ କରି ହୁଏ। ଆଉ ଯେହେତୁ କାଣା ଇନେ ବହୁତ ଗୁଡ଼େ ଆର୍ଟିଷ୍ଟ ନାଇଁ ନା, ଯେନ୍ ମାନେ କି ଆମର୍ ଲାଗି ଆଇକନ୍ ହେଇପାରବେ। ତ ଦେଖ, ସେ ତ ଆର୍ଟିଷ୍ଟ ହେଇଥିଲା, ତୁଇ ବି ହ, ଏନ୍ତା ତ ମତେ କେହି କିଛି ନାଇଁ କହିପାରେ। କାଏଁଯେ କି ଆର୍ଟ ହଉଛି ଗୋଟେ ହବି ଜିନିଷ୍। ତ ତାକେ ପ୍ରଫେସନ୍ କରବାଟା ବାହାରେ ବହୁତ ଚାଲସି। ତ ଆମର୍ ଇ ଭଳିଆ କଳାହାଣ୍ଡି ଜାଗାରେ ବହୁତ କମ୍ ଲୋକ୍ କରିଥିବେ। ତ ସେଥିର୍ ଲାଗି ମତେ କିଏ ଏକ୍ଜାମ୍ପଲ୍ ନାଇଁ ଦିଏ ଯେ ତୁଇ ଆର୍ଟିଷ୍ଟ ହ ବୋଲିକିନା। ତ ଯେହେତୁ ଇନେ ବହୁତ ଲୋକ୍ ଡକ୍ଟର, ଇଞ୍ଜିନିୟର ହେଇଛନ୍, ଭଲ୍ ଜବ୍ ମାନେ କରିଛନ୍, ତ ସେ ଜିନିଷ୍ ଏକା ମତେ କହିଲେ ଯେ ତୁଇ ବି ଇଟା କର ବୋଲି। ବାକି ମୋର୍ ମାନବା ଜିନିଷ୍ ହଉଛେ, ତ ମୁଇଁ ଯେନ୍ ଜିନିଷ୍ 24 ଘଣ୍ଟାରୁ 20 ଘଣ୍ଟା କରବାର୍ ଲାଗି ମୋର୍ ଇଚ୍ଛା ଅଛେ, ଯେନ୍ତା କି ଆର୍ଟ ମତେ ଭଲ୍ ଲାଗ୍ସି, ତ ମୁଇଁ 24 ଘଣ୍ଟାରୁ 20 ଘଣ୍ଟା ନେଇ ଖାଇକିନା ବି ଡ୍ରଇଂ କର ବୋଇଲେ କରିଦେଇ ପାରବି। ତ ଯେନ୍ ଜିନିଷ୍ କରବାକେ ମତେ ବୋର୍ ନାଇଁ ଲାଗବାର୍, ସେ ଜିନିଷ୍ଟା ଯଦି ମୁଇଁ ମୋର୍ ପ୍ରଫେସନ୍ କରବି ବେଲେ ମୁଇଁ ହୁଏତ ଲାଇଫ୍ରେ ବହୁତ ଖୁସିରେ ରହିପାରବି। ଲାଇଫ୍ରେ ପଇସା ତ ସବୁ ଜିନିଷ୍ ନାଇଁ ସେ, ଯେ ପଇସା ତ ନିହାତି ଜରୁରୀ ଏ, ଜବ୍ କରବାରେ ତ ପଡ଼ବା, ଇନକମ୍ କରବାରେ ତ ପଡ଼ବା, ବାକି ଏତେ ଜରୁରୀ ବି ନାଇଁ ସେ ଯେ ଗୋଟେ ଜାଗାରେ ଇଚ୍ଛା ନାଇଁ ଥିବା ଆପଣକେ ଆଉ ପଇସା କମେଇବାର୍ ଲାଗି ଖାଲି ସେନେ କାମ୍ କରୁଥିବେ, ବାକି ଇଚ୍ଛା ଥିବା ଡ୍ରଇଂରେ କାମ୍ କରୁଥିବେ ଆଉ ଗୋଟେ ଜାଗାରେ, ତ ଡିଷ୍ଟର୍ବ ହେଇଯିବା। ତ ମତେ ଇଚ୍ଛା ଲାଗଲା ଯେ ମୁଇଁ ଆର୍ଟକେ ପ୍ରଫେସନ୍ ବି କରିପାରବି, ଆଉ ମୋର୍ ହବି ବି ହେଇପାରବା, ମତେ ଯେତେ ବି ଇଚ୍ଛା ମୁଇଁ ଟାଇମ୍ ସ୍ପେଣ୍ଡ କରିପାରବି, ମତେ ଭଲ୍ ଲାଗ୍ବା ବୋଲିକିନା ମୁଇଁ ଇଟା କଲି। ତ ମତେ ଘରେ କହିଲେ, ହଉ ଠିକ୍ ଅଛେ, ଇଚ୍ଛା ଯଦି ଲାଗୁଛେ ବେଲେ କର୍। ତ ମତେ ଏନ୍ତା କିଛି ରେଷ୍ଟ୍ରିକ୍ସନ୍ ନାଇଁ କରି ଯେ ତୁଇ ଆର୍ଟ ନାଇଁ କର୍, ନାଇଁ ହିଁ କରିପାରୁ, ଏନ୍ତା କିଛି ନାଇଁ କହି। ତୋର୍ ଯେନ୍ ଇଚ୍ଛା ଲାଗୁଛେ ତୁଇ କର୍, ତୋର୍ ଖୁସି ଲାଗୁଛେ ତୁଇ କର୍। କାରଣ ଯେହେତୁ ଫ୍ୟୁଚର୍ ତୋର୍ ଏ, ଘର୍ ତୋର୍ ଏ, ଆମେ ଯାହା ବି କହିମୁ ତୋତେ ହେଲ୍ପ କରିଦେମୁ। ବାକି ତୁଇ ପଛେ ଆମକେ ଦୋଷ୍ ନାଇଁ ଦେବୁ ଯେ ମତେ ଇଟା ନାଇଁ କରେ। ତ ମୁଇଁ କହିଲି ନାଇଁ, ତମକେ କିଛି କମ୍ପ୍ଲେନ୍ ନାଇଁ କରେ ମୁଇଁ, ଆଉ ଯାହା ବି କରବି ମୁଇଁ ମୋର୍ ଖୁସିରେ କରବି, ତମକେ କିଛି କମ୍ପ୍ଲେନ୍ ନାଇଁ କରିପାରେ। ତ ମୋର୍ ଫ୍ୟାମିଲି ବି ଦେଖିଲେ, ତ ମୁଇଁ ମୋର୍ ଯେହେତୁ କିଛି ପ୍ରାଇଜ୍ ପାଇଲା ପରେ ଆଉ ନାଁ ମାନେ କମେଇଲା ପରେ ତ ବାପା ମାକେ ପ୍ରାଉଡ୍ ଫିଲ୍ ହେଲା। ତ ସେମାନେ କହିଲେ, ଦେଖ, ତୁଇ ଯଦି ଭଲ୍ କାମ୍ କରବୁ ତ ଆମେ ଆପ୍ରିସିଏଟ୍ କରମୁ ଏକା, ତ କରୁଛୁ ବୋଇଲେ କର୍, ମୁଇଁ ମନା କିଛି ନାଇଁ କରି। କେନ୍ କେନ୍ ଟାଇପ୍ର ଆର୍ଟ କରବା ଲାଗି ଆପଣକେ ଭଲ୍ ଲାଗ୍ସି? ମତେ ବହୁତ ଟାଇପ୍ର ପେଣ୍ଟିଂ ବନାବାର୍ ଲାଗି ଭଲ୍ ଲାଗ୍ସି, ଯେନ୍ତାକି ପେନ୍ସିଲ୍ ପୋର୍ଟ୍ରେଟ୍ ହେଲା, ଆଉ ଏକ୍ରାଲିକ୍ କଲର୍ରେ ହେଲା, ଅଏଲ୍ କଲର୍ରେ, ତାପରେ ଆଉ ଆମର ୱାଟର୍ କଲର୍ରେ, ବହୁତ ଟାଇପ୍ର ପେଣ୍ଟିଂ ବନାବାର୍ ଲାଗି ଭଲ୍ ଲାଗ୍ସି। ଗୋଟେ ଅର୍ଡ଼ିନାରୀ କ୍ଲଥ୍, ଯେନ୍ଟାକି ଆମେ ମାର୍କିନ୍ କପଡ଼ା ବୋଲସୁଁ, ସେ କପଡ଼ା ଉପରେ ଆମେ ତାକେ ଟେକ୍ସଚର୍ ବନେଇବା ଲାଗି ଗୋଟେ କଲର୍ ୟୁଜ୍ କରିଛୁଁ। ତାର୍ ଉପରେ ଆମେ ପ୍ଲାଷ୍ଟିକ୍ ପେଣ୍ଟ ୟୁଜ୍ କରିଛୁଁ ଆଉ ଫେବ୍ରିକ୍ କଲର୍ ୟୁଜ୍ କରିଛୁଁ ଆଉ ବନେଇଛୁଁ। ବହୁତ କମ୍ ଟାଇମ୍ରେ ସେ ପେଣ୍ଟିଂ ହେଇଛେ ଆଉ ବହୁତ ଲାଷ୍ଟିଂ ବି କରବା ଆଉ ବହୁତ ସୁନ୍ଦର ଦିଶବା। ତ କିଏ କହି ନାଇଁ ପାରେ ଯେ ମୁଇଁ ଏକ୍ରାଲିକ୍। ହଁ, ତ ଯେତେବେଳେ କାଣା ହଉଛେ, ଏବେ ମୋର୍ ପାଖେ ପଇସା ଅଛେ ତ ମୁଇଁ କ୍ୟାନଭାସ୍ କିଣିଦେଲି, ଏକ୍ରାଲିକ୍ କଲର୍ କିଣିଦେଲି, ପେଣ୍ଟିଂ ବନେଇଦେଲି। ଯାର୍ ପାଖେ ପଇସା ନାଇଁ ନା, ବାକି ତାକେ ପେଣ୍ଟିଂ ବନାବାର୍ ଲାଗି ଇଚ୍ଛା ଅଛେ, ତ ସେ ଇ ଜାଗାରେ ଇ ମେଥଡ଼ଟା ୟୁଜ୍ କରିପାରବା। ତ ମୁଇଁ ସବୁବେଳେ ଚାହେଁସି ଯେ କେନ୍ତା କିନା ପିଲାମାନକେ ନୂଆ ନୂଆ ମେଥଡ଼ରେ ନୂଆ ନୂଆ ଜିନିଷ୍ ୟୁଜ୍ କରିକିନା ପେଣ୍ଟିଂ ବନେଇ ପାରବେ, ତାଙ୍କର ଇଚ୍ଛା ଅଛେ ଯଦି ବେଲେ ମୁଇଁ ସେ ଜିନିଷ୍ ପିଲାମାନକେ ପ୍ରୋତ୍ସାହିତ କରସି। ତ ଏ ଯେନ୍ ଆର୍ଟିଷ୍ଟ ହେବା ଲାଗି ମାନେ ଇନ କଳାହାଣ୍ଡିରେ କେନ କେନ ପଢ଼ି ପାରବେ ଗୁଟେ ଛୁଆ, କି କଳାହାଣ୍ଡିରେ କେନ୍ ସ୍କୁଲ ଅଛେ କେନ୍ତା, ସେ ଉପରେ ଟିକେ କହନ୍। କଳାହାଣ୍ଡିରେ ଯେନ୍ତା ଆମେ କହିଲି, ମହାବୀର ପଡ଼ାରେ ଅଛେ ଆମର କଳାହାଣ୍ଡି ଆର୍ଟ କଲେଜ ବୋଲିକିନା ନୂଆ ଖୁଲିଛେ, ସେନେ ଆପଣ ଡିଗ୍ରୀ ପଢ଼ି ପାରବେ। ଆଉ ଆମର ଜୟପୁର ଯେନ୍ ଅଛେ, ଜୟପୁରରେ ଭୋକେସନାଲ୍ କଲେଜ ଅଛେ, ଯେନେ କି ଆପଣ +2 ପଢ଼ି ପାରବେ, ମାଟ୍ରିକ୍ ପରେ +2 ପଢ଼ି ପାରବେ। ଆଉ ଆଉଟ୍ ଅଫ୍ କଳାହାଣ୍ଡି ଯିବେ ବୋଲେ ଭୁବନେଶ୍ୱରରେ ଅଛେ, ବ୍ରହ୍ମପୁରରେ ଅଛେ। ଆଉ ଭବାନୀପାଟଣାରେ ବହୁତ ଗୁଡ଼େ ଆର୍ଟ ସ୍କୁଲ ବି ଅଛେ, ଯେନେ କି ଆପଣ ସାନ୍ ବେଲରୁ ଆର୍ଟ ଶିଖି ପାରବେ। ୟା ଫିର୍ ଆପଣକେ ଯଦି ଦରକାର ନାଇଁ ନା, ଡିଗ୍ରୀ ସାର୍ଟିଫିକେଟ୍ ଦରକାର ନାଇଁ ନା, ଖାଲି ହେନ୍ତା ଶିଖବାର୍ ଲାଗି ଅଛେ ବେଲେ ବହୁତ ଆର୍ଟ ସ୍କୁଲ ମାନେ ବି ଅଛେ। ମୋର୍ ନିଜର ଆର୍ଟ ସ୍କୁଲ ବି ଅଛେ, ମୁଇଁ ସେନେ ଶିଖେଇସି। ମୋର୍ ବି ସେନେ କିଛି ଏଜ୍ ଲିମିଟ୍ ନାଇଁ ନା। ଯେନ୍ ଏତ୍କି ସାରା ଛୁଆକେ ଯେନ୍ ଶିଖେସନ୍, ଗୁଟେ ଛୁଆ ଯେତ୍କି ବେଲେ ମାନେ ଭଲ୍ ଆର୍ଟ କରସି କି ମାନେ ନିଜେ ପେଣ୍ଟିଂ କରବାରୁ ନିଜେ ଷ୍ଟୁଡେଣ୍ଟ ଭଲ୍ ପେଣ୍ଟିଂ କଲେ ଖୁସି ଲାଗ୍ସି କି ନିଜେ ନିଜରଟା ବେଲେ ଭଲ୍ ହେଲେ ଖୁସି ଲାଗ୍ସି? ପେଣ୍ଟିଂ ଯେତେବେଳେ ନିଜର ଷ୍ଟୁଡେଣ୍ଟ ଆପଣଙ୍କର୍ନୁ ବେଶୀ ଭଲ୍ ବନାବା, ସେତେବେଳେ କିଛି ଗୋଟେ ପାଇଲା ଭଳିଆ ଲାଗ୍ସି ଯେ ମୁଇଁ ମୋର୍ ଷ୍ଟୁଡେଣ୍ଟକେ ଶିଖେଇଛେଁ ଆଉ ସେ ଭଲ୍ସେ କ୍ୟାଚ୍ କରିଛେ ବେଲେ ବହୁତ ଗର୍ବ ଲାଗ୍ସି ଯେ ମୁଇଁ ଶିଖେଇଲି ଆଉ ସେ ଭଲ୍ସେ ଶିଖି ପାରଲା ତାକେ ବୋଲିକିନା ବହୁତ ଖୁସି ଲାଗ୍ସି। ଗୋଟେ ପେଣ୍ଟିଂ ଅଛେ ଆମର, ଗୋଟେ ଆଦିବାସୀ ବୁଢ଼ାଟେ ଟାଙ୍ଗିଆ ଧରିଛେ। ସେ ପେଣ୍ଟିଂ ମୋର୍ ବଡ଼ ଭାଇ ଧ୍ୟାନାନନ୍ଦ ପଣ୍ଡା, ତାଙ୍କର ହେଲ୍ପରେ ଲଣ୍ଡନରେ ଅଛେ ଏବେ ସେ ପେଣ୍ଟିଂ। ଆଜ୍ଞା, ଲଣ୍ଡନରେ ଅଛେ। ଆଉ ମତେ ବହୁତ ଖୁସି ଲାଗ୍ସି ଯେ ଗୋଟେ କଳାହାଣ୍ଡିର ପିଲା ମୁଇଁ, ଆଉ ମତେ ସୁଯୋଗ ମିଲଲା ଲଣ୍ଡନରେ ଯାଇକିନା ମୋର୍ ପେଣ୍ଟିଂ ସେନେ ରହେଲା ବୋଲି। ଆଉ ଆମର କଳାହାଣ୍ଡିର ବହୁତ ମାନ୍ୟଗଣ୍ୟ ବ୍ୟକ୍ତିମାନେ ଅଛନ୍, ଆଉ ଆମର ଓଡ଼ିଶାର ବି, ତାଙ୍କର ବି ମୁଇଁ ପୋର୍ଟ୍ରେଟ୍ ବନେଇଛେଁ। ମୁଖ୍ୟମନ୍ତ୍ରୀ, ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ, ତାଙ୍କର ବି ପୋର୍ଟ୍ରେଟ୍ ବନେଇଥିଲି। ଆଉ ଭୁବନେଶ୍ୱରରେ ଗୋଟେ ରାହାଗିରି ପ୍ରୋଗ୍ରାମ୍ ହେଇଥିଲା ଆଉ ହକି ୱାର୍ଲଡ କପ୍ ହେଇଥିଲା। ସେ ହକି ୱାର୍ଲଡ କପ୍ ଟାଇମ୍ରେ ଆମେ ରାହାଗିରିରେ, ମୁଇଁ ତାଙ୍କର 15 ଫିଟ୍ର ଗୋଟେ ବହୁତ ବଡ଼ ସାଇଜ୍ର ରଙ୍ଗୋଲି ବି ବନେଇଥିଲି। ତ ଯେତେବେଲେ ମୋର୍ ସେ ଫଟୋ ମାନେ ଦେଖିଲେ ଭୁବନେଶ୍ୱରରେ, ଆଉ ମୋର୍ ସାର୍ ଜଣେ ଅଛନ୍ ଦିଲୀପ ପଟ୍ଟନାୟକ ବୋଲିକିନା, ଭୁବନେଶ୍ୱରରେ, ସେ ମତେ ଚାନ୍ସ ଦେଲେ ଭୁବନେଶ୍ୱର ରାହାଗିରିରେ ବନେଇବା ଲାଗି। ତ ସେ ରାହାଗିରି ମତେ ଡାକିଥିଲେ ଆଉ ମୁଇଁ ଯାଇଥିଲି ଆଉ ସେନେ ବହୁତ ବିରାଟ ଆକାରରେ ଆମର ବନେଇଥିଲି ମୁଇଁ ଗୋଟେ 3D water bottle ଆଉ ଜଳ ସୁରକ୍ଷା ଉପରେ ଗୋଟେ ଟ୍ୟାପ୍ ବନେଇଥିଲି ଆଉ ଏପିଜେ ଅବଦୁଲ କଲାମଙ୍କର ଗୋଟେ ପୋର୍ଟ୍ରେଟ୍ ବନେଇଥିଲି, ଯେନ୍ଟାକି ଆମର ବହୁତ ନ୍ୟୁଜ୍ରେ, ଚ୍ୟାନେଲ୍ରେ, ଆଜ୍ଞା, ବହୁତ ଚ୍ୟାନେଲ୍ରେ ଆସିଥିଲା। ଆଉ ସେଟା ଭୁବନେଶ୍ୱରରେ ବି ବହୁତ ଲୋକ ବହୁତ ଖୁସି ହେଲେ। ତାପରେ ଆଉ ଗୋଟେ ଚାନ୍ସ ମିଳିଥିଲା ମତେ ବନେଇବା ଲାଗି, ତ ସେ ଆଦିବାସୀର ଲେଡ଼ିଜ୍ ମାନଙ୍କର ଦୁଇ ତିନି ଜଣଙ୍କର ବହୁତ ବଡ଼ ବଡ଼ ଫେସ୍ ବନା ହେଇଥିଲା। ତାପରେ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ବନା ହେଇଥିଲା, ଆଉ ଆମର ଆଦିବାସୀ ମନ୍ତ୍ରୀ ତାଙ୍କର ଫଟୋ ବନା ହେଇଥିଲା। ଏନ୍ତା ବହୁତ ଲୋକର ପୋର୍ଟ୍ରେଟ୍ ମୁଇଁ ରଙ୍ଗ ମୁରୁଜରେ ବନେଇଛେ। ଆଉ ତାପରେ ଅଟଲ ବିହାରୀ ବାଜପେୟୀ ଯେତେବେଲେ ତାଙ୍କର ଦେହାନ୍ତ ହେଇଗଲା, ସେମାନକେ ଟ୍ରିବ୍ୟୁଟ୍ ଦେବା ଲାଗି ମୁଇଁ ଆମ ଭବାନୀପାଟଣା ଗାନ୍ଧୀ ଛକରେ ବି ବହୁତ ବନେଇଥିଲି। ରଙ୍ଗୋଲି ବନେଇବାଟା ଗୋଟେ ଏତେ ଟଫ୍ ଜିନିଷ୍ ଯେ ବନେଇବା ସେ ହିଁ ଜାନବା। ଆର୍ଟିଷ୍ଟ ଜୀବନ ହଉଛେ ବହୁତ କଷ୍ଟସାଧ୍ୟ ଜୀବନ, ଆପଣ ତ ଜାଣିଥିବେ। ତ ଏନ୍ତା କଷ୍ଟକେ ନେଇକିନା ଯେତେବେଲେ ଆମେ ଗୁଟେ ଭଲ୍ ଆର୍ଟ ବନାସୁଁ ଆଉ ସେଟା ସୁନ୍ଦର ହେଇଯାଏସି, ସମସ୍ତେ ଯେନ୍ ପ୍ରଶଂସା ଦେସନ୍, ସେଥିରୁ ଆମକେ ପାୱାର ମିଲସି ଯେ ଆମେ ଆଉ ଥରେ ଭଲସେ ବନାମୁ ବୋଲିକିନା। ତ ଯେନ୍ତା ଷ୍ଟ୍ରଗଲ୍ ଭିତରେ ପାର କରିକିନା ଆମେ ଆମର ଲକ୍ଷ୍ୟକେ ପାଇସୁଁ, ଇ ରଙ୍ଗୋଲି ବି ହେନ୍ତା ଜିନିଷଟା। ଯେତେବେଲେ ମୁଇଁ ଷ୍ଟାର୍ଟ କରସି, ସେତେବେଲେ କିଛି ନାଇଁ ଲାଗେ। ହଁ, ମୁଇଁ ଚକ୍‌ରେ ବନାଲି, ଚକ୍ ତ ଉଡ଼ବା ଜିନିଷ୍ ନାଇଁ ସେ। ତାପରେ ମେନ୍ ପାର୍ଟ କେତେବେଲେ ଆସ୍ସି? ଯେତେବେଲେ ଆମେ କଲର୍‌ଟା ଫିଲ୍ଅପ୍ କରସୁଁ। କଲର୍ ଫିଲ୍ଅପ୍ କରୁଥିସୁଁ, ଟିକେ ପବନ ଆସିଗଲା, ସେ ମୁରୁଜ ହଉଛେ ପୁରା ପାଉଡର, ଯେନ୍ଟା କି ଆମେ ଟଚ୍ କରିକି ନାଇଁ ବନେଇ ନାଇଁ ପାରୁ। ଇଟା ହଉଛେ ସରଫେସ୍, ତ ମୁଇଁ ଉପରୁ ପକେଇବି ବୋଇଲେ ଇତାର ଭିତରେ କିଛି ନାଇଁ ବି 5 ଇଞ୍ଚର ଗ୍ୟାପ୍ ଥିବା। ତ ସେ ଆମେ ଏୟାରରେ ହିଁ ପକେଇମୁ, ଆଉ ସେ ଯଦି ଏୟାର ଆସିଗଲା କେନ୍ସି ବି ସାଇଡ଼୍ରୁ ବେଲେ ସେ ଯେନ୍ଟା ପଡୁଥିବା, ସେ ତାର ଆଖି ଜାଗାରେ ପକେଇବାଟା ସେ ନାକ୍ ଜାଗାରେ ପଡ଼ିଯିବା। ତ ସେ ପେଣ୍ଟିଂଟା ଆପଣ ଭାବି ପାରୁଥିବେ ଯେ ଆଖି ବନଉଥିବେ ଆଉ ନାକ୍ ଫିନିସିଂ ସରିଥିବା ନା, ଆଉ ନାକ୍ ଉପରେ କଳା ଲାଇନ୍‌ଟେ ପଡ଼ିଯିବା, କେନ୍ତା ଲାଗ୍ବା? ସେ ଜାଗାରେ ଫେର୍ ଆମକେ ଲିଭେଇବାକେ ପଡ଼୍ସି। ତ ଏନ୍ତା ସବୁ ପାଉଡରକେ ଏଇଟା ବୋଇଲେ ଭଗବାନକେ ଡାକିକିନା ମୁଇଁ ବନେଇସି ଯେ ଭଗବାନ ପବନ ଦେବ, ପବନ ନାଇଁ ଆସ, ନାଇଁ ହେଲେ ମୋର୍ ପେଣ୍ଟିଂ ପୁରା ବିଗିଡ଼ି ଯିବା। ତ ସେତ୍କି ଜାଗାରେ ଯେତ୍କି ଦର୍ଶକ ଦେଖୁଥିସନ୍, ସେମାନେ ବୋଧେ ଭଗବାନକେ ଡାକୁଥିସନ୍ କି କାଣା, କି ମୁଇଁ ମୋର୍ ଡାକବାଟା ଭଗବାନ ଶୁଣସନ୍ ଯେ ପବନ ଟିକେ ହେତେ ନାଇଁ ହୁଏ, କମ୍ କମ୍ ପବନ ହେସି। ଆଉ ମୋର୍ ପେଣ୍ଟିଂ ମୁଇଁ ବହୁତ, 4 ଘଣ୍ଟା, 5 ଘଣ୍ଟା, 10 ଘଣ୍ଟା, 20 ଘଣ୍ଟା ବି ଏନ୍ତା ଲାଗ୍ସି ପେଣ୍ଟିଂ। ହାଇପର ରିଏଲିଷ୍ଟିକ୍ ଡ୍ରଇଂ କଲା ବେଲେ 20-30 ଘଣ୍ଟା ବି ଲାଗ୍ସି। ଆଉ ଏନ୍ତା କିଛି ପ୍ରୋଗ୍ରାମରେ 5 ଘଣ୍ଟା, 10 ଘଣ୍ଟା ମୁଇଁ କଣ୍ଟିନ୍ୟୁ ବସିକିରା ବନାସି। ମୋର୍ ଗୋଟେ ଅଭ୍ୟାସ ଯେ ମୁଇଁ ପେନ୍ସିଲ୍ ପେଣ୍ଟିଂ କରୁଛେଁ ରଙ୍ଗୋଲି ବେଲେ ମୁଇଁ କଣ୍ଟିନ୍ୟୁ ବସିଥିସି ପୁରା, ନାଇଁ ଖାଇ ନାଇଁ ପିଇ କରି ବସିଥିସି, ଆଉ ସେଟା ସରଲେ ହିଁ ଉଠ୍ସି। ଯେତେବେଲେ ଇ ପେଣ୍ଟିଂ ମାନେ ବନାସନ୍, କଲର୍ ପେଣ୍ଟିଂ, ଆଉ ଯେ ରଙ୍ଗୋଲି ବନାସନ୍, କେନ୍ଟା ବହୁତ ଖୁସି ଲାଗ୍ସି? ଖୁସି ତ ମତେ ସବୁଥିରେ ଲାଗ୍ସି, ବୋଇଲେ, ଯେହେତୁ ଆର୍ଟ ରିଲେଟେଡ୍ ନା ଜିନିଷ୍, ରଙ୍ଗୋଲି ବି ମତେ ଖୁସି ଲାଗ୍ସି, ପେଣ୍ଟିଂ ବି ମତେ ଖୁସି ଲାଗ୍ସି। ବେଲେ ଦୁଃଖ ମୋର୍ ଲାଇଫ୍‌ରେ ନାଇଁ ନା, ମୁଇଁ ସବୁବେଳେ ହସୁଥିସି। ଆଉ ପେଣ୍ଟିଂ ବନାଲେ ବି ମତେ ଖୁସି, ରଙ୍ଗୋଲି ବନାଲେ ବି ଖୁସି, ମତେ ସବୁ ଜିନିଷ୍ ଖୁସି। ଆର୍ଟକେ ଛାଡ଼ିକିନା ଆଉ କାଣା କାଣା ହବିଜ୍ ଅଛେ ଆପଣଙ୍କର? ଆର୍ଟକେ ଛାଡ଼ିକିନା ମୋର୍ ହବି, ବହୁତ ଗୁଡ଼ା ହବି ଅଛେ। ଯେନ୍ତା କି ମୋର୍ ହବିରେ ଫାର୍ଷ୍ଟ ହବି ହଉଛେ ପନିପରିବା କାଟବାଟା। ତ ପନିପରିବା କାଟବାରେ ଯଦି ଆପଣ ଦେଖିବେ ବେଲେ ସେଟା ବି ଗୁଟେ ଆର୍ଟ ଏ। ଆପଣ ସୁନ୍ଦର କିନା କାଟବେ ପନିପରିବା, ଭଲସେ ସ୍ଲାଇସ୍ ହେଇଥିବା, ଭଲ୍ ସୁନ୍ଦର ନେ ସଜେଇଥିବେ, ସେଟା ବି ଗୁଟେ ଆର୍ଟ ଏ। ତ ମତେ ସେ ଆର୍ଟରେ, ବେଲେ ସେ ପନିପରିବା କାଟବାରେ ମତେ ଆର୍ଟ ଦିଶସି। ତ ମତେ ପନିପରିବା କାଟବାର୍ ଲାଗି ସୁନ୍ଦର ସୁନ୍ଦର, ମତେ ଆପଣ ଯେତେ ବି କାଟିଦେବେ, ଯେନ୍ତା ଷ୍ଟାଇଲରେ କାଟ ବେଲେ ମୁଇଁ କାଟିଦେବି। ଆଉ ମତେ ଯେନ୍ ଚାକୁ ମୁଇଁ ୟୁଜ୍ କରସି, ସବୁବେଳେ ମୁଇଁ ପୁରା ଧାର୍ କରିଥିସି। ମତେ ପୁରା ସାର୍ପ ନାଇଫ୍‌ରେ କାଟବାର୍ ଲାଗି ବହୁତ ଭଲ୍ ଲାଗ୍ସି। ତାପରେ ମତେ କୁକିଂ କରବାର୍ ଲାଗି ଭଲ୍ ଲାଗ୍ସି। ଆଉ ମତେ କବିତା ଲେଖବାର୍ ଲାଗି ଭଲ୍ ଲାଗ୍ସି। ବହୁତ ଗୁଡ଼େ କବିତା ଲେଖିଛେଁ, କାର୍ନୁ ଇନ୍ସପାୟାର ହେଇକିନା ଲେଖିଥିବି। ଆଗକେ ଇ ଆର୍ଟକେ ନେଇକିନା ଆଉ କାଣା କାଣା କରବାର୍ ଲାଗି ଆପଣ ଭାବିଛନ୍? ଆର୍ଟକେ ନେଇକିନା ମୁଇଁ, ମୋର୍ ଗୁଟେ ଲକ୍ଷ୍ୟ ଅଛେ ଯେ ମୁଇଁ ଗୁଟେ ଭଲ୍ ଆର୍ଟିଷ୍ଟ ହେବି, ଗୁଟେ ଭଲ୍ ମଣିଷ୍ ହେବି, ମୋର୍ ସମାଜ ଲାଗି, କଳାହାଣ୍ଡି ଲାଗି କିଛି କରବି, ଯେ ଯେନ୍ତା କି ମୁଇଁ ଆଜି ଅଛେଁ, କାଲି ମୁଇଁ ବାହାରେ ବି ଥିବି କିମ୍ବା ଏଇ ଟାଉନରେ ବି ଥିବି, କିଛି ଗ୍ୟାରେଣ୍ଟି ନାଇଁ ନା। ବାକି ଯାହା ବି କରବି ମୋର୍ କଳାହାଣ୍ଡି ଲାଗି, ମୋର୍ କଳାହାଣ୍ଡି ଲୋକବାସୀମାନଙ୍କର ଲାଗି କିଛି କରବି। ଆଉ ସେମାନେ ଆର୍ଟ କ୍ଷେତ୍ରରେ କିଛି ଗୋଟେ କରନ୍ ବୋଲି ଗୋଟେ ଆର୍ଟ କଲେଜ ଗୋଟେ କରବାର୍ ଲାଗି ମୋର୍ ବହୁତ ଇଚ୍ଛା ଅଛେ, ଯେନ୍ଥିରେ କି ଆର୍ଟ ଇଣ୍ଟରେଷ୍ଟେଡ୍ ପିଲାମାନେ ବାହାରକେ ନାଇଁ ଯାଇକିନା ନିଜର କଳାହାଣ୍ଡିରେ ରହିକିନା କେନ୍ତା ଭଲ୍ ଆର୍ଟ ଶିଖି ପାରବେ, ଆଉ ତାଙ୍କର ଜୀବିକା ଅର୍ଜନ କରିପାରବେ, ସୁଯୋଗ ମିଲବା, ସେ ଜିନିଷ୍ ଉପରେ ମୁଇଁ କାମ କରବାର୍ ଲାଗି ଚାହୁଁଛେ। ଆଉ ଯେନ୍ତି ଗରିବ ପିଲାମାନେ ବି, ଗାଁ ଗାଁରେ ବି ଯେନ୍ ପିଲାମାନେ ଅଛନ୍, ଆଉ ଯଦି ବି ଆଜିର ଇ ଭିଡ଼ିଓଟା ଦେଖୁଥିବେ, ସେମାନକେ ମୁଇଁ ଗୋଟେ କହେବାର୍ ଲାଗି ଚାହୁଁଛେ, ମୋର୍ ଇଚ୍ଛା ଅଛେ ଯେ ମୁଇଁ ଯଦି ସେମାନେ ମୋର୍ନୁ, ଯାହା ଯଦି ବି ମୁଇଁ କିଛି ଜାଣିଛେଁ, ଆଉ ମୋର୍ନୁ ଯଦି ଶିଖବାର୍ ଲାଗି ଚାହେଁବେ ବେଲେ ଭବାନୀପାଟଣାରେ କେବେ ବି ଆସିପାରନ୍, ସେମାନେ ମୋର୍ ପାଖେ ଶିଖିପାରନ୍, ତାର୍ ଲାଗି କିଛି ଏନ୍ତା ଚାର୍ଜ ନାଇଁ ଲାଗେ। ଯଦି ସେମାନକେ ଇଣ୍ଟରେଷ୍ଟ ଅଛେ ବେଲେ ମୋର୍ ପାଖେ ଆସିକିନା ଶିଖି ପାରବେ। ମୋର୍ ଯେନ୍ ଆର୍ଟ ସ୍କୁଲ୍ ଅଛେ, ମୁଇଁ ସେ ଆର୍ଟ ସ୍କୁଲ୍ରେ କିଛି ଏଜ୍ ଲିମିଟ୍ ନାଇଁ ଦିଏ, କାଏଁ ଯେ କି ଆର୍ଟ ଶିଖବାର୍ ଲାଗି କିଛି ଏଜ୍ ନାଇଁ, ଏଜ୍‌ର କିଛି ଜରୁରୀ ନାଇଁ ନା। ଯଦି ଆପଣ ଶିଖବାର୍ ଲାଗି ଚାହୁଁଛନ୍, ଯଦି ଆପଣଙ୍କର 70 ବର୍ଷ ବୟସରେ ବି ଯଦି ଆପଣକେ ଶିଖବାର୍ ଲାଗି ଇଚ୍ଛା ଅଛେ ବେଲେ ମୁଇଁ ଯାହା ଜାନିଛେ ଆପଣକେ ଶିଖେଇବି। ସେଥିର୍ ଲାଗି ୱେଲକମ୍, ଭବାନୀପାଟଣାକେ ୱେଲକମ୍। ଆଉ ମୁଇଁ ଯାହା ଶିଖିଛେଁ, ମୁଇଁ ସିଓର ଶିଖେଇବି। ଆମର୍ ସାଙ୍ଗେ ଅଛନ୍ ତାଙ୍କର୍ ମା, ଆସୁନ୍ ଆମେ ତାଙ୍କେ ପଚରାମା। ମ୍ୟାଡ଼ାମ୍, ଜୁହାର। ହଁ, ଜୁହାର। ମ୍ୟାଡ଼ାମ୍, ଆପଣଙ୍କର ନାଁଟା? ମୀନା କୁମାରୀ ପଣ୍ଡା। ଯେତ୍କି ବେଲେ ଆଜ୍ଞା ଗୁଟେ ଆର୍ଟିଷ୍ଟ ହେବା କଥା ଚିନ୍ତା କଲେ, ତ ସମସ୍ତଙ୍କର ପୁଅ ଝିଅ କି ଚାକିରି କରମୁ, ମା ବାପାଙ୍କର ଗୁଟେ ଇଚ୍ଛା ଥିସି। ତ ସେ ଯେତ୍କି ବେଲେ ଆର୍ଟିଷ୍ଟ ହେବା କଥା ଚିନ୍ତା କଲେ, ଆପଣକେ କେନ୍ତା ଲାଗଲା? ମୋକେ ମୋର୍ ପିଲା ଟୁକେଲ୍ ଲାଗି ମୋର୍ ସବୁ ଖୁସି। ମୋର୍ ପିଲା ଟୁକେଲର୍ ଇଚ୍ଛା ଯାହା ଲାଗ୍ବା, ମୋକେ ସେଥିରେ ଖୁସି। ସେ ତ ଆର୍ଟ ଲାଇନ୍‌କେ ଯିବି ବୋଲି କହେଲା। ତାର୍ ପରେ ମୁଇଁ ଟିକେ ଚିନ୍ତା କଲି, ତାର୍ ନେଇ ମନା ଯଦି କରିଦେବି, ତାର୍ ମନ୍ ଦୁଃଖ ହେବା। ହେଲେ ସେ ଆର୍ଟ ଲାଇନ୍‌କେ ଯାଉ, ତାର୍ ପରେ ସେ ଆର୍ ଯେନ୍ଟା ଚିନ୍ତା କରବା ବି କରୁ। ପାଠ୍ ବି ପଢ଼ଲା, ଆର୍ଟ ଲାଇନ୍‌କେ ବି ଗଲା। ବହୁତ ଗର୍ବ ଲାଗ୍ସି, ଗର୍ବ ଅନୁଭବ ହେସି। ମୋର୍ ପିଲା ଯେତେ ଉପରକେ ଯିବା, ମକେ ହେତ୍କି ଖୁସି ଲାଗ୍ବା। ଆର୍ ମା ବାପା ତ ପିଲା ଛୁଆ ଲାଗି ଖୁସି ନା। ଆର୍ ପିଲା ଛୁଆକେ ଯେତେବେଲେ ଖୁସି ଲାଗ୍ବା, ତ ମା ବାପାକେ ଖୁସି ଲାଗ୍ବା ହିଁ ଲାଗ୍ବା। ସେ ଯେତେବେଲେ ଆର୍ଟ ହେଲା, ଆର୍ଟ ଲାଇନ୍‌କେ ଯିବି ବେଲା, ମୁଇଁ ତାକେ କେବେ ବି ମନା ନି କରି। ପିଲା ଛୁଆର୍ ଖୁସି ନା ଆମେ ଖୁସି। ତାର୍ ପାଠ୍ ବି ହେନ୍ତା ଭଲ୍ ପଢୁଥିଲା, ଆର୍ଟ ଲାଇନ୍‌କେ ବି ଯାଉଥିଲା, ତ ସେଥିରେ ଆମେ ଖୁସି ଆରି। ସେଥିର୍ଲାଗି ମନା ନାଇଁ କରି? ହଁ, ନାଇଁ, କେବେ ବି ମନା ନାଇଁ କରି। ଆର୍ ସେ ଯେତେବେଲେ ଆର୍ଟ କରି ବସବା, ତମେ ତାକେ ଖେବାକେ ଡାକଲେ ବି ସେ ନାଇଁ ଶୁଣେ ନା, ସେ ପୁରା ଧ୍ୟାନରେ ଆର୍ଟ କରୁଥିବା। ହେଟା ଦେଖିକରି ମୁଇଁ ଭାବଲି ନାଇଁ, ତାର୍ ତ ଡ୍ରଇଂ ପ୍ରତି ବହୁତ ଇଚ୍ଛା ଅଛେ, ସେ ଡ୍ରଇଂ ଲାଇନ୍‌କେ ଯାଉ। ତ ଆପଣମାନେ ଦେଖୁଥିଲେ, ଆମର୍ ସାଙ୍ଗେ ଥିଲେ ମାନସ ରଞ୍ଜନ ପଣ୍ଡା ଆଜ୍ଞା, ଯିଏ କି ତାକର୍ ଆର୍ଟିଷ୍ଟ, ତାଙ୍କର୍ ଜୀବନ ବିଷୟରେ କହୁଥିଲେ, ତାଙ୍କର୍ ପେଣ୍ଟିଂ ବିଷୟରେ କହୁଥିଲେ। ପ୍ରକୃତରେ ମାନେ ସେ ଯେନ୍ତା କହୁଥିଲେ, ରଙ୍ଗୋଲିରେ ଗୁଟେ ପେଣ୍ଟିଂ ବନାବାଟା ବହୁତ କଷ୍ଟ କାମ, ଜଣକର୍ ପୋର୍ଟ୍ରେଟ୍ ବନାବାଟା। ତାପରେ ଯେନ୍ ପେଣ୍ଟିଂ ମାନେ ବି ବନେସନ୍, ଯେନ୍ ଇଜି ପ୍ରୋସେସ୍‌ରେ ଯେନ୍ ବନାସନ୍, ବହୁତ ସୁନ୍ଦର ହିସାବରେ ବୁଝେଇଲେ। ଆଉ ସେ ଯେନ୍ତା କହୁଥିଲେ, ଯେନ୍ ଛୁଆମାନେ ବି ଯଦି ଚାହେଁବେ, ତାଙ୍କର୍ ନିକେ ଆସିକିନା ଇନ ଫ୍ରିରେ ବି ମାନେ ପେଣ୍ଟିଂ ଶିଖିପାରବେ। ତ ନିହାତି ସେ ଗୁଟେ ବହୁତ ସୁନ୍ଦର କାମ କରିଛନ୍। ଏତେ ସାରା ଛୁଆକେ ଯେନ୍ ଶିଖଉଛନ୍, ସେଟା ବହୁତ ବଡ଼ ଜିନିଷ୍ ଏ। ଆଉ ତାଙ୍କର୍ନୁ ଶିଖିକିନା ବହୁତ ସାରା ପିଲା ଆଜି ମାନେ ଦୋକାନ, ମାନେ ନିଜର୍ ନିଜର୍ ଦୋକାନ ଖୋଲିକିନା ନିଜେ ପଇସା ବି କମଉଛନ୍ ଆଉ ନିଜର୍ ଘର୍ ବି ଚଲେଇ ପାରୁଛନ୍, ଯେନ୍ଟା ଗୁଟେ ବହୁତ ସୁନ୍ଦର କାମ ଏ। ଆଉ ସେଥିର୍ଲାଗି ସେ ଆମର୍ ସମସ୍ତଙ୍କର୍ ପ୍ରଶଂସା ଯୋଗ୍ୟ ଏ। ତ ଆଜିର୍ ଲାଗି ଏତ୍କି ଥିଲା ଆଜିର୍ ଭିଡ଼ିଓ। ଆପଣମାନକେ କେନ୍ତା ଲାଗଲା, ଆମକେ କମେଣ୍ଟ କରିକିନା କହେବେ। ଇ ଭିଡ଼ିଓ ଯଦି ଆପଣ ଫେସବୁକ୍‌ରେ ଦେଖୁଛନ୍, ତ ଆମର୍ ପେଜ୍ ପହରାକେ ଲାଇକ୍ କରବା ଲାଗି ନାଇଁ ଭୁଲବେ। ଯଦି ଆପଣ ୟୁଟ୍ୟୁବ୍‌ରେ ଦେଖୁଛନ୍, ତ ଆମର୍ ଚ୍ୟାନେଲ୍ ପହରାକେ ସବସ୍କ୍ରାଇବ୍ ଆଉ ସେୟାର କରବା ଲାଗି ନାଇଁ ଭୁଲବେ। ଆଉ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଦେଖୁଥାଉନ୍ ଟୁକେଲ୍ ପାୱାର ପହରା। ରହୁଛେଁ, ଜୁହାର।